ଆମେ ସମ୍ବଲପୁରିଆ। ଜୁହାର, ଜୟ ମା ସମଲେଇ, ଜୟ ଝାଡ଼େଶ୍ୱର ବାବା। ମୁଇଁ ରବି ରୋହିଦାସ, ଛାତ୍ର ନେତା, ଏବଂ ଆମର୍ ସାଙ୍ଗେ ଅନ୍ୟ ଜଣେ ଛାତ୍ର ନେତା ଅଛନ୍, ନନ୍ଦୁ ରୋହିଦାସ। ତ ଆଜିର୍ ଭିଡିଓରେ ଆମେ ଆପଣମାନଙ୍କୁ ଜଣେଇ ଦେବାର୍ ଲାଗି ଚାହୁଁଛୁଁ ଯେ ଆମେ ଗୁଟେ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ କ୍ରିଏଟ୍ କରବାର୍ ଲାଗି ଯାଉଛୁଁ। ଯେନ୍ତିକି ଆମର୍ ଝାରସୁଗୁଡ଼ା ଜିଲ୍ଲାର ଶିକ୍ଷାର ଉନ୍ନତିର୍ ଲାଗି ଭିନ୍ ଭିନ୍ ଅସୁବିଧା, ସେଥିର୍ କେନ୍ ପ୍ରକାର ଆମେ ସୁବିଧା କରିପାରମା, ସେ ପ୍ରକାର ଆମେ ଭିଡିଓ ଗୁରା ଆନମା, ଆଉ ସେଥିର୍ ଭିନ୍ ଭିନ୍ ଖବର ଆପଣମାନକେ ପହଞ୍ଚାବାର୍ ଲାଗି ଆମେ ଚେଷ୍ଟା କର୍ମା। ତାର୍ ଛଡ଼ା ଝାରସୁଗୁଡ଼ା ଜିଲ୍ଲାର ମୁଖ୍ୟ ଖବର ଗୁଡ଼ାକ ଯେନ୍ ଯେନ୍ ରହିଛେ, ସେଥିର୍ ବି ଆମେ ଇ ଚ୍ୟାନେଲ୍ ମାଧ୍ୟମରେ ପ୍ରସାରଣ କର୍ମା। ତ ଆପଣମାନେ ଆମର୍ ଇ ଯେନ୍ ନନ୍ଦୁ ଭାଇ ଯେନ୍ତା କହିଲେ, ଶିକ୍ଷା ସମ୍ବନ୍ଧୀୟ ଭିନ୍ ଭିନ୍ ସମସ୍ୟା ତଥା ଆମର୍ ଝାରସୁଗୁଡ଼ାର ମୁଖ୍ୟ ଖବର ଗୁଡ଼ାକ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ବେଲ୍ ଆଇକନ୍ଟା ବି ଦବେଇ ଦେଇଥିବେ କି ଯେତେ ଜଲ୍ଦି ହେଇପାରବା ଆମେ ଆମର୍ ଇ ଚ୍ୟାନେଲ୍ରେ ଭିଡିଓ ଛାଡ଼ମା ବେଲେ ଆପଣ ନାକି ସେଥିର୍ ନୋଟିଫିକେସନ୍ ସବୁନୁ ପହଲା ଯାଇ ପାରବା। ତ ଆପଣମାନେ ଚ୍ୟାନେଲ୍କେ ଜଲ୍ଦି କରି ସବସ୍କ୍ରାଇବ୍ କରି କରି ରଖିଥାଉନ୍। ବହୁତ ଜଲ୍ଦି ଆପଣ ନାକି ଝାରସୁଗୁଡ଼ାର ଟିକି ନିକି ଖବର ଗୁରା ଆମେ ପହଞ୍ଚାବାର୍ ଲାଗି ଚେଷ୍ଟା କର୍ମୁ। ଧନ୍ୟବାଦ।